Hello friends, welcome to Nayan Technical. ଆଜି ଆମେ ଶିଖ୍ମା କେନ୍ତା କରି ୟୁଟ୍ୟୁବରେ ଆମର୍ ସବସ୍କ୍ରାଇବରଟା ହାଇଡ୍ କର୍ମା। ତ ଏଥିର୍ ଲାଗି ଆମକୁ ପହେଲା କ୍ରୋମ୍କେ ଯିମା, ଯେକୌଣସି ବ୍ରାଉଜର ଗଲେ ଚଲବା, କ୍ରୋମ୍କେ ଯିମା। କ୍ରୋମ୍ରୁ ଆମେ ଏନ ସର୍ଚ୍ଚ କର୍ମା YouTube, youtube.com। ତ ଏନ୍ତା ହେବା, ଉପରେ ଗୋଟେ ଦେଖ ଆମର ଆଇକନ୍ ଦେଇଥିବା, ସେଟାକେ, ସରି, ଥ୍ରୀ ଡଟ୍କେ ଟଚ୍ କର, ତାପରେ ଡେସ୍କଟପ୍ ମୋଡ଼୍ କରିଦିଅ। ଡେସ୍କଟପ୍ ମୋଡ଼୍ ଯେତେବେଲେ କରିଦେବ, ଟିକେ ଲୋଡ଼ିଂ ନେଇକରି ଡେସ୍କଟପ୍ ମୋଡ଼୍କେ ଆଇବା, ତ ଆମର କମ୍ପ୍ୟୁଟର ଯେନ୍ତା ଦେଖାବା। ଇ ଜାଗାରୁ ଆମେ ସିଧା ଟିକେ ଜୁମ୍ ମାରିଦିଅ। ଟିକେ ଜୁମ୍ ଯେତେବେଲେ ମାରିଦେମା ଆମେ, ଇନ ଦେଖ ଆମର୍ ଆଇକନ୍ଟେ ଥିବା ଆମର୍ ଫଟୋଗ୍ରାଫ, ସେ ଆଇକନ୍କେ ଟଚ୍ କର। ଆଇକନ୍କେ ଟଚ୍ କରି ସାରିଲା ପରେ your channel ଥିବା, ୟୋର୍ ଚ୍ୟାନେଲ୍କେ ଟଚ୍ କର। ତାପରେ ଇନୁକେ ଦେଖ ଆମର୍ ଆସିଛେ ୟୁଟ୍ୟୁବ୍ ଷ୍ଟୁଡ଼ିଓ ଥିବା। ତ ୟୁଟ୍ୟୁବ୍ ଷ୍ଟୁଡ଼ିଓକେ ଆମେ ପ୍ରେସ୍ କର୍ମା ଆଉ କଣ୍ଟିନ୍ୟୁ କରି ଆଗ୍କେ ଯିମା। ତ ମୁଇଁ ଇ ଜାଗାରେ ଯେହେତୁ ୟୁଟ୍ୟୁବ୍ ଷ୍ଟୁଡ଼ିଓ ରଖିଛେ, ଅଛେ ନ, ତ କଣ୍ଟିନ୍ୟୁ ଟୁ ଷ୍ଟୁଡ଼ିଓ କରିଦେମି। ନିନ ବୋଲେ ଗେଟ୍ ଦ ଆପ୍ କରିକରି ନିଜେ ଆପଣମାନେ ଡାଉନଲୋଡ଼୍ କରିପାରବେ। ତ ମୁଇଁ କହୁଛେ କଣ୍ଟିନ୍ୟୁ ଟୁ the app, ଆଚ୍ଛା, ଟୁ ଷ୍ଟୁଡ଼ିଓ। ଯେତେବେଲେ କରିଦେମି, ଇ ଜାଗାକେ ଆସ୍ଲା। ଏନ୍ତା ଆମକୁ ଖୁଲିକି ଦେଖାବା ଗୋଟେ ଫୋଲ୍ଡରଟେ। ତ ଟିକେ ଜୁମ୍ କରିକି ଇନ ଦେଖ, ସେଟିଂ ଦେଇଛେ, ତଲେ ପୁରା ସେଟିଂଟେ ଦେଇଛେ। ସେ ସେଟିଂକେ ଆମେ ଯିମା ଆଉ କ୍ଲିକ୍ କର୍ମା, ଯେନ୍ତା କିଛି ଫୋଲ୍ଡର ଆଇବା। ତ ଇନକେ ଚ୍ୟାନେଲ୍କେ ଯିବ, ଚ୍ୟାନେଲ୍ ଇନ ଦେଇଛେ, ଚ୍ୟାନେଲ୍କେ ଯିବ। ଚ୍ୟାନେଲ୍ରୁ ଇ ଜାଗାରେ ଦେଇଥିବା ଆମର ଗୋଟେ ଆଡ଼ଭାନ୍ସ, ଆମର ଆଡ଼ଭାନ୍ସ ଫିଚର୍ସଟେ ଦେଇଥିବା, ତ ସେଟା କରିବ। ଆଉ ଦେଖ, ଇ ଜାଗା ତଲକେ ଯେନ୍ତା ଆଏବ, ସବସ୍କ୍ରାଇବର କାଉଣ୍ଟ ଦେଇଛେ, ହେଲା, ସବସ୍କ୍ରାଇବର କାଉଣ୍ଟ ଦେଖିପାରୁଥିବ। ତ ଏଟା ମାର୍କ କରାହେଇଛେ, ତ ସେଟା ତମର ସବସ୍କ୍ରାଇବର ଶୋ କରବା। ଯଦି ଆମେ ଅନମାର୍କ କରିଦେମା, ତ ସବସ୍କ୍ରାଇବରଟା ଶୋ ନାଇଁ କରେନ। ତ ଆମେ ଅନମାର୍କ କରିକି ଦେଖେଇଦେମା। ତ ଯଦି ଏହା ଯୋନ୍ ଅନମାର୍କ କରିଦେନା, ତ ଲାଷ୍ଟକେ ଆସିକରି ଆମେ ସେଭ୍ କରିଦେମା। କାଣା କରିଦେମା? ସେଭ୍ କରିଦେମା, ଯେହେତୁ ଆମର ଏଇଟା ଗୋଟେ ଅପଡ଼େଟ୍ ହେଇଯିବା, ନାଇଁ ହେଲେ ସେଟା ଅପଡ଼େଟ୍ ହେଇ ନି ପାରେ। ତ ଏନ୍ତା କରି ଆମେ ଆମର୍ ସବସ୍କ୍ରାଇବରକେ ଲୁକେଇ ପାର୍ମା ୟୁଟ୍ୟୁବରେ। Thanks for watching my video. ଏନ୍ତା ଭିଡ଼ିଓ ପାଇବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରୁନ୍ ଭିଡ଼ିଓ ମାନକେ, ଯେନ୍ତା କି ସାଙ୍ଗମାନଙ୍କର ନକେ ପହଞ୍ଚି ପାରବା। ଆଉ press the bell icon for the new notification. Thank you.